ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଇନୁ ଆମେ ଯାଉଛୁଁ କଲେଜ୍ ଆଉ ଆମର୍ ଥିସି ସେମିଷ୍ଟାର ଏକ୍ଜାମ୍। ଏକ୍ଜାମ୍ ଦେଇକରି ଆମେ ହଲ୍‌ନୁ ବାହାରି ଯାଇଥିସୁଁ ନ, ଇନୁ ବ୍ୟାଗ୍ ନେବାର୍ ଲାଗି ଆସିଥିସୁଁ ଯେ କେତେ ଭିଡ଼ ଥିସନ୍। ତାର୍ ପରେ ଆମେ ଖାଇବାର୍ ଲାଗି ଯାଏସୁଁ, ବହୁତ ଭୋକ୍ କରିଥିସି ନ ଏକ୍ଜାମ୍ ଦେଇ ସାରିଲା ପରେ। ତ ଆମେ ଇନୁ ପହେଲା ଖାଏସୁଁ ଆଲୁ ମୁଢ଼ି, ତାରପରେ ଦାଦାକେ କହେସୁଁ ଆମର୍ ଲାଗି ଗୁପଚୁପ୍ ବନାବାର୍ ଲାଗି। ତ ଦାଦା ଇନୁ ଗୁପଚୁପ୍ ବନଉଛନ୍। ଗୁପଚୁପ୍ ବନେଇ ସାରିଲା ପରେ ଆମକୁ ଦେଇଦେସନ୍। ଇନୁ ଖାଇଲା ବେଲେ ମୋର୍ ସାଙ୍ଗ ନାଇଁ ଜାନିଥିସି ମୁଇଁ କ୍ୟାମେରା ଧରିଛେଁ ବୋଲି, ଆଉ କ୍ୟାମେରାକେ ଦେଖଲା ପରେ ତାର୍ ଏକ୍ସପ୍ରେସନ୍ ଟିକେ ଦେଖି ପକଉନ୍। ବର୍ଷା ଟିକେ କମି ସାରିଲା ପରେ ଆମେ ଇନୁ ବାହାରି ଯାଏସୁଁ ଘର୍, ଆଉ ଗଲା ବେଲେ ଦେଖୁନ୍ କେତେ ବଢ଼ିଆ ଭିଉ ହେଇଛେ ଯେ। ତ ଆମର୍ ବ୍ରିଜ୍‌ର ଉପରେ ବି ପାନି ହେଇଯାଇଥିସି ନ, ଏତେ ବର୍ଷା ହେସି ଯେ। ତ ଭିଡିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।